ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ କଳା, ଜୟ କଳାକାର, କଳାକାର, କଳାକାର ସବୁ ଦର୍ଶକ ବନ୍ଧୁଗଣକେ ଆଉ ଗୋଟେ ନୂଆ ଭିଡିଓରେ ସ୍ୱାଗତ କରୁଛେ। ମୁଇଁ ଆପଣଙ୍କର ଚିନୁ ଭାଇ, ଆଉ ସାଙ୍ଗେ ଅଛନ୍ ଆପଣ ମତେ ନିହାତି। ଆମେ ଆକ୍ଚୁଆଲି ଆଜି ବି ଭବାନୀପାଟଣା ଯାଉଛୁ। ଆକ୍ଚୁଆଲି ଆମର ମାଉସୀ ଗୋଟେ ଘର ଅପରେସନ୍ କରବାର ଅଛେ, ହସ୍ପିଟାଲରେ ଆଡମିଟ୍ କରାହେଇଛେ, ତ ସେଥିର୍ ଲାଗି ଯାଉଛୁ। ଗଲା ବେଲେ ବାଟେ କିଛି ଏନ୍ତା ହେଇଯାଇଛି, ଦେଖୁନ୍ ବର୍ଷା ହଉଛେ। ଏଇଟା ଆମେ ଏବେ ରାଜପୁର ପାଖେ ଅଛୁ, ଏଇଟା ରାଜପୁରର ମାଉସୀ ମନ୍ଦିର ଯେନ୍ଟା। ତ ବର୍ଷା ହେଇଯିବା ଲାଗି ଏନେ ରହିଯାଇଛୁ। ଆଉ ଆକ୍ଚୁଆଲି କାଲି କାଣା କି ଇଟାର ବାର୍ଥଡେ ଥିଲା, ତ ମୁଇଁ ବି ନାଇଁ ଜାନିଥିଲି। ରାତି ସୋର୍ ପାଇଲି, ରାତି 8:30, 9, 9:30, 9:30ରେ ମୁଇଁ ତାକେ ୱିଶ୍ କରିଛେଁ। ତ ଚାଲ। 3 ଘଣ୍ଟା ଆଗରୁ। ତ ଚାଲନ୍ ଆଜି ତାକେ ପାର୍ଟି ଖୁରାମା। ବେଲେ ପାର୍ଟି ଖର୍ଚ୍ଚା ଇ ପକେଟରୁ ଯିବା। ଯେନ୍ ମୋବାଇଲରେ ସୁଟିଂ ହଉଛେ, ସେ ମୋବାଇଲରେ ଏକା ଫୋନ ପେ ଅଛେ, ହେନୁ ଏକା ଯାହା ବି ଯିବା ଆଉ। ବାକି ତାର୍ ନାଁରେ ହେବା ଆଉ। କାମ କିଛି ଔର କା ନାମ। ଅପରେସନ ହେବା, ଏବାରେ ପାର୍ଟି ଦରକାର ମାନେ। ପାର୍ଟି ବି, ମାଉସୀର ଅପରେସନ ସରିଗଲା, ମାଉସୀକେ ବି ଆନମୁ ନା। ତ ଠିକ୍ ଅଛେ, ଆମେ ଅଛୁ ଇନେ, ବର୍ଷା କମଲା ପରେ ବାହାରମୁ। ଆଉ ଇନେ ଅଛେ ଆମର ଗାଡ଼ି, ମାନେ ବାଇକ୍ ହୋ, ଆମର ବାହାନ। ଆଉ ଇଆଡ଼େ ଏନ୍ତା କିଛି ଜବର ବର୍ଷା ହଉଛେ, ପ୍ରବଳ ବର୍ଷା ଦେଖିପାରୁଥିବେ। ଆମେ ଭୁଲ କଲୁ ଆକ୍ଚୁଆଲି, ଜାଣିଛୁ ବର୍ଷା ଦିନ, ଫେର୍ ବି ରେନକୋଟ ଫେନକୋଟ କିଛି ନାଇଁ ଆଣିକିନା ପଳେଇ ଆସିଲୁ। ଆଉ ଭୁଲ ତ ହେଲା, ଆଉ କାଁ କରାଯାଏ। ଚାଲ, ରହିଛନ୍ ଭିଡିଓରେ, ଆଗକେ ଯିମା, ଭବାନୀପାଟଣା ଯାଇଥିଲେ ସେନେ କାଣା କାଣା ହଉଛେ କହେମା। ଆଉ ଏତେ ଜୋର ବର୍ଷା, ଯିବାଟା ମୁସ୍କିଲ ହେଇଗଲା ନା। ଆମେ ଘରକେ ନାଇଁ ଯାଇପାରୁ କି ଏଇଟା ଭବାନୀପାଟଣା ନାଇଁ ଯାଇପାରୁ, ଏନ୍ତା ହେଇଯାଇଛି। କେନେକେ ଯିମୁ ଯେ ଆମେ, ମୁଇଁ ବି ଭାବି ନାଇଁ ପାରବାର୍। ଦେଖୁନ୍ ଫ୍ରେଣ୍ଡସ୍, କେଡ଼େ କେଡ଼େ ଟୋପା ପଡୁଛେ, ବର୍ଷା ଟୋପା। ନାଇଁ, ବର୍ଷା ହେବାଟା ବି ଭଲ୍ ଏ। ଚାଷବାସ ଲାଗି ତ ନିହାତି ଦରକାର ଏ। କାର୍ ଲାଗି ଭଲ୍, କାର୍ ଲାଗି ଖରାପ ବି ହଉଛେ। ଆକ୍ଚୁଆଲି ଯାକେ ବର୍ଷା ଦରକାର, ତାର୍ ଲାଗି ବର୍ଷା ଭଲ୍, ଆଉ ଯାର୍ ଲାଗି ଶୁଖା ପାଗ ଦରକାର, ତାର୍ ଲାଗି ଯଦି ବର୍ଷା ହେଇଗଲା, ବେଲେ ତ ତାକେ ପ୍ରୋବ୍ଲେମ୍ ନା। ଫ୍ରେଣ୍ଡସ୍, ଆମେ ପହଞ୍ଚି ଗଲୁ ଏବେ ଭବାନୀପାଟଣା, ଆଉ ନିନି ଯାଇଛେ ଉପରେ, ମାନେ ମାଉସୀ ଘର ଅପରେସନ୍ ଚାଲିଛେ, ତ ସେ ଉପରେ ଅଛେ, ଆଉ ମୁଇଁ ଜଷ୍ଟ ତଲେ ଅଛେ। ଆଉ ହସ୍ପିଟାଲ ଭିତରେ ତ ବୋଧେ କ୍ୟାମେରା ଆଲାଉ ନାଇଁ ସେ, ଭିତରକେ ନାଇଁ ନେଇ ହୁଏ। ଆମେ ଅଛୁ ବର୍ତ୍ତମାନ ଏଟା ମାଣିକେଶ୍ୱରୀ ନର୍ସିଂ ହୋମ୍ କି କାଣା ଯେ, ସେନେ ଅଛୁ। ଆଉ ଏଟା ହଉଛେ ହସ୍ପିଟାଲ, ମୁଇଁ ସାଇଡ୍‌ରେ ଅଛେ, ଗାଡ଼ି ପାର୍କିଂ। ଆଉ ଏଟା ହଉଛେ ଭବାନୀପାଟଣାର କିଛି ଏନ୍ତା ଅଛେ। ଆକ୍ଚୁଆଲି ଆସଲା ବେଲେ ବର୍ଷା ଯେନ୍ତା ହେଲା, ଆମେ ରାଜପୁରରେ ରହିଯାଇଥିଲୁ, ତାପରେ ଟିକେ ବର୍ଷା କମଲାକେ ଆସଲୁ। ଜୁନାଗଡ଼ରେ ବିଲକୁଲ ବର୍ଷା ନାଇଁ। ତାପରେ ଜୁନାଗଡ଼ ଛାଡ଼ି କରି ଆସଲା ପରେ ଆହୁରି ବର୍ଷା ହଉଛେ। ତ ଭବାନୀପାଟଣା ଆସଲା ପରେ ବି ସେନେ ଟିକେ କମ୍ ଅଛେ ବର୍ଷା ଏନେ। ଆଉ ହସ୍ପିଟାଲ ଅଛେ କିଛି ଏନ୍ତା ଏନେ, ଯେ ଭବାନୀପାଟଣା ଆସିଛନ୍ ଦେଖି ତ ଥିବେ। ଚାଲ ଭିତରକେ ଯିମା, ଏନେ ଫ୍ରୁଟ୍ସ ଦୁକାନ ଗୋଟେ ବି ଅଛେ। ତ ଫ୍ରେଣ୍ଡ, ଆକ୍ଚୁଆଲି ଆମର୍ ମାଉସୀର ଦେହ ତ ବହୁତ ଖରାପ ହେ। ତ ହସ୍ପିଟାଲରୁ ମୁଇଁ ପଳେଇ ଆସଲି, ନିନି ରହିଗଲା, ମୋର୍ ଭଉଣୀ ରହିଗଲା ସେନେ ମାଉସୀ ପାଖେ, ଯେ ବି ତ ଜଣେ ରହବାର ଅଛି। ତ ମାଉସୀ ରହେଲା, ଆଉ ସରି, ନିନି ରହେଲା ମାଉସୀ ପାଖେ, ଆଉ ମୁଇଁ ପଳେଇ ଆସଲି। ଆଉ ଯେତ୍କି ପ୍ଲାନ୍ କରିଥିଲୁ ପାର୍ଟି କର୍ମୁ କି କାଣା, କିଛି ନାଇଁ ହେଇପାରଲା। ହୁଏତ ରିଟର୍ନ କଲା ଦିନେ କାଣା ହେଇପାରେ ଆଉ। ତ ଏବେ ଅଛେ ମୁଇଁ ଭବାନୀପାଟଣା ଆଉ ଜୁନାଗଡ଼ ରାସ୍ତାରେ। ଗାଡ଼ି ମଟର ବି ବେଶୀ ଯାଉଛେ। ଆଉ ମୁଇଁ ରାସ୍ତାରେ ଆସ୍ଲା ବେଲେ ବର୍ଷା ହେଲା, ତ ଆକ୍ଚୁଆଲି ଭୁଲି ଗଲୁ ରେନକୋଟ୍ ଆଣବାଟା। ବର୍ଷା ମାସେ ରେନକୋଟ୍ ଧରିକରି ନିହାତି ଆସବାଟା ଏ। ତ ଭୁଲି ଗଲୁ, ରେନକୋଟ୍ ନାଇଁ ଆଣିପାରି। ହେଥିର୍ ଲାଗି ଏକା ଭିଜିଲୁ। ଆମର୍ ଦୋଷ ଲାଗି, ଆମର୍ ଭୁଲ୍ ଲାଗି ଏକା ଆମେ ଦାୟୀ ଏ। ତ ଫ୍ରେଣ୍ଡସ୍, ଏବେ ଚାଲ ରିଲାଏନ୍ସ ପେଟ୍ରୋଲ ପମ୍ପରେ ପେଟ୍ରୋଲ ଟିକେ ପକାମା, ଆଉ ସିଧା ଘର ଯିମା। ଆଉ ରହିଥାନ୍ ଭିଡ଼ିଓରେ, ଆଉ କାଣା କାଣା କିଛି ହେବା ବେଲେ ଆପଣକେ କହିବି। ପହଞ୍ଚି ଗଲୁ ରିଲାଏନ୍ସ ପେଟ୍ରୋଲ ପମ୍ପ, ଆଉ ପକାମା ଏବେ ତେଲ। କେତେ ହେଲା? ଟାଙ୍କି ଫୁଲ୍ କର ନା। ପେଟ୍ରୋଲ ରେଟ୍ ଅଛେ 104.9। 1610ରେ ଟାଙ୍କି ଫୁଲ୍ ହେଇଗଲା। ଠିକ୍ ଅଛେ। ପେଟ୍ରୋଲ ପକେଇକିନା ପଳେଇ ଆସଲି ଫ୍ରେଣ୍ଡସ୍। ଆଉ 1610 ଟଙ୍କାର ବିଲ୍, ଟାଙ୍କି ଫୁଲ୍ କରିକି ପକେଇଦେଲି। କେତେ ଦରକାର ପକେଇଥିବ ବୋଲିକିନା। ତ ଗାଡ଼ି ମଟର ଆସୁଛେ ବହୁତ, ଆଉ ବର୍ଷା ବି ହେଇଛେ, ମୋର୍ ବାଲ୍ ଭିଜି ଯାଇଛେ, ଆପଣ ଦେଖିକରି ବି ଜାଣିପାରୁଥିବେ। ତ ଆକ୍ଚୁଆଲି ଆଉ କିଛି କଥା ଅଛେ ଯେନ୍ଟା କି ଆପଣମାନଙ୍କର ସାଙ୍ଗେ, ଆଉ କିଛି ଯେନ୍ କଥା ଅଛେ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରବା ଲାଗି ଚାହିଁବି। ଗାଡ଼ି ମଟର ବେଶୀ ଆସୁଛେ, ହେଥିର୍ଲାଗି ଡିଷ୍ଟର୍ବ ଲାଗୁଛେ, କିନ୍ତୁ ଭିଡ଼ିଓକେ ଲମ୍ବା ବି ନାଇଁ କରୁନା, ଛୋଟିଆ ଭିଡ଼ିଓ ଗୋଟେ ଥିଲା। ତ ଭିଡ଼ିଓ ଭଲ୍ ଲାଗିଥିବା ଆଶା କରୁଛେଁ। ଯଦି ଭଲ୍ ଲାଗିଛି, କାଣା ଭଲ୍ ଲାଗିଛି ମୁଇଁ ତ ନାଇଁ ଜାନେ, ଯଦି ବି ଭଲ୍ ଲାଗ୍ବା ବେଲେ ଲାଇକ୍ ଟିକେ କରିଦେବେ। ଆଉ ଗୋଟେ କଥା, କାଲି ମାନେ 5 ତାରିଖ, ଜୁଲାଇ 5ରେ ଆମର୍ ବାଦ୍ୟକଳା ସଂଘ, ବାଦ୍ୟକଳା ଯେତ୍କି କଳାକାର, ନାଟ୍ୟ କଳାକାର ଅଛନ୍, ଯେ ବି ବଜାସନ୍, କିବୋର୍ଡ ବଜାସନ୍, ପ୍ୟାଡ୍ ବଜାସନ୍, ନାଲ ବଜାସନ୍, ସମସ୍ତଙ୍କର ଗୋଟେ ମିଟିଂ ଅଛେ କାଲି ଆମ ଧର୍ମଗଡ଼ ପର୍ଲାରେ ମିଟିଂ ଅଛେ। ତ ଯେନ୍ କଳାକାର ବନ୍ଧୁ ବି ଦେଖୁଛନ୍ ନାଟ୍ୟ ଜଗତର, ଯଦି ନାଇଁ ଜାନଲାର, ଇ ମେସେଜଟା ନାଇଁ ଜାନଲାର, ଯଦି ଭିଡ଼ିଓ ଦେଖୁଛନ୍, ଦୟାକରି ସେମାନକେ ଅନୁରୋଧ, ମିଟିଂରେ ଯୋଗ ଦେବେ। ଆଉ ମିଟିଂର ବିଷୟବସ୍ତୁ କାଣା ହେବା, କାଲି ତ ସେଟା ଜଣା ପଡ଼ବା, କାଣା କେନ୍ କେନ୍ ବିଷୟରେ ଆମେ ଆଲୋଚନା କରମୁ, ସେ ବିଷୟରେ ତ ମୁଇଁ କହିବି। ଆଉ କିଛି ସମ୍ୟକ ଧାରଣା, କିଛି ଏନ୍ତା ଆମର୍ ବନ୍ଧୁ ମିଳନ ହେବା। ସମସ୍ତେ ପ୍ରୋଗ୍ରାମ କରସୁଁ, ସମସ୍ତେ ବ୍ୟସ୍ତ ରହିସୁଁ। ତ ଏବେ ସିଜନ ଅଫ୍ ଟାଇମ୍, ତ ହେଥିର୍ଲାଗି ସମସ୍ତଙ୍କର ଗୋଟେ ମିଳାମିଶା କରିକିନା ଗୋଟେ ଭୋଜିପାତି ଏନ୍ତା ଆୟୋଜନ ହେଇଛେ। ତ ଜିନିଷଟା ହଉଛେ ହେନ୍ତା କିଛି ଏକା। ଆଉ ବନ୍ଧୁ ମିଳନ ଏକା, ମୁଖ୍ୟ ଉଦ୍ଦେଶ୍ୟ ସବୁ କଳାକାର ମିଳନ ହେବା, ବନ୍ଧୁ ମିଳନ ହେବା, ଭାଇ ମିଳନ ହେବା, ସବୁ କଳାକାର ମାନଙ୍କର ଭିତରେ ଭାବ ଦିଆ ନିଆ, ସମସ୍ତେ କିଏ କେନ୍ ଟିମ୍ରେ ରହୁଛନ୍, କିଏ କେନ୍ ଟିମ୍ରେ ରହୁଛନ୍, ସବକର୍ ସାଙ୍ଗେ ମିଶି ନାଇଁ ହୁଏ। ତ ଆମେ ସେଥିର୍ଲାଗି ଇ ଆୟୋଜନଟା କରିଛୁ। ତ ସମସ୍ତ କଳାକାର ଆସବେ, ଅଶୋକ ଆଜ୍ଞା ଆସବେ, ମୁନଦା ଆସବେ, ବେଣୁଦା, ସମସ୍ତେ ସବୁ କଳାକାର ଆସବେ। ସମସ୍ତଙ୍କର ସାଙ୍ଗେ କାଲିର ଭିଡ଼ିଓରେ, ସେଟା ବି କାଲି ବି ଭ୍ଲଗ୍ ବନାବି ଆଉ ସମସ୍ତଙ୍କୁ ଦେଖାବି। କାଲିର ଭିଡ଼ିଓ ବହୁତ ଏକ୍ସାଇଟେଡ୍ ହେବା, ବହୁତ ବଢ଼ିଆ ବଢ଼ିଆ ଜିନିଷ ହେବା, ସବୁ ଜିନିଷ ଆପଣମାନକେ ଦେଖାବି। ତ କାଲିର ଭିଡ଼ିଓ ମିସ୍ ନାଇଁ କରବେ, କାଲିର ଭିଡ଼ିଓ ଦେଖବା ଲାଗି ପ୍ରସ୍ତୁତ ହେଇକିନା ରହିଥାନ୍। ତ ଚାଲ, ଆଜିର ଭିଡ଼ିଓକେ ଏତ୍କିରେ ରଖମା। ଆଉ ମୁଇଁ ବାହାରବି ଏବେ ଘର୍ ଯାଇକିନା ଭିଡ଼ିଓ ଫିଡ଼ିଓ ଏଡିଟିଂ କରିକିନା ଅପଲୋଡ୍ ବି କରବାର ଅଛି। ତ ଚାଲ, ଆଜିର ଭିଡ଼ିଓ ଏତ୍କିରେ ରଖମା। ନମସ୍କାର, ଜୟ କଳା, ଜୟ କଳା।